ତ ଦେଖୁନ୍, ଏଠାନେ ମୁଇଁ ଗୁଟେ ୱାଟରମେଲନ୍ ପିସ୍ କେ ଏନ୍ତା ଗାର୍ନିଶ କରିଦେଇଛେ ସୁନ୍ଦର ଦିଶବା ବୋଲି। ତ ଏଠାନେ ଆମର ରେଡ଼ି ହେଇଗଲା ଇଦ୍ ସ୍ପେସିଆଲ ସାବୁଦାନା ଡ୍ରିଙ୍କସ୍। ତ ଦେଖୁନ୍, ଏଠାନେ ମୁଇଁ ସାବୁଦାନା ନେଇଯାଇଛେ ପୁରା ଛୋଟ ବାଲା, ଛୋଟ ଦାନା ବାଲା। ତାକେ ଏଟାକେ ଏବେ ଓଭରନାଇଟ୍ ବତରେଇ ଦେମି। ଏବେ ମୁଇଁ ଏଥିରେ ପାଣି ଦେଇକରି ଏଟାକେ ବତରେଇ ଦଉଛେ। ଏଟାକେ ଆପଣ 3ରୁ 4 ଘଣ୍ଟା ବି ବତରେଇ ପାରବେ ଆଉ ପୁରା ଓଭରନାଇଟ୍ ରଖଲେ ବି କିଛି ଅସୁବିଧା ନାଇଁ ସେ। ତ ଏଟାକେ ଆମେ ରଖିଦେମା ଏବେ ସାଇଡ଼୍ରେ। ତ ଦେଖୁନ୍, ଏଠାନେ ସାବୁଦାନା ବତରି ଯାଇଥିଲା ନ, ପୁରା ସଫ୍ଟ ହେଇଯାଇଛେ ଦେଖୁନ୍। ତ ଚାଲୁନ୍ ଯିମା ଆମେ ନେକ୍ସଟ ପ୍ରୋସେସ୍କେ। ତ ଦେଖୁନ୍, ଏଠାନେ ମୁଇଁ କ୍ଷୀରକେ ଫୁଟେଇ ଦେଇଛେଁ। ଜଷ୍ଟ ଗୁଟେ ବଏଲ୍ ଆସବାର ଅଛେ। ଆଉ ଏଟାକେ ବେଶୀ ଗୁଟେ ଫୁଟାବାର ନାଇଁନ। ତାରପରେ ଆମେ ଏଥିରେ ସାବୁଦାନାକେ ପକେଇଦେମା। ଆଉ ଯେନ୍ତା ଖିରି ବନାସଁ ପୁରା ସେନ୍ତା ବନାମା। ତ ଏଠାନେ ମୁଇଁ ସାବୁଦାନାକେ ପକେଇ ଦଉଛେ ଦେଖୁନ୍ ସବୁକେ। ଏଇଟା ଟିକେ ଭଲସେ ସିଝିଗଲା ପରେ ଆମେ ଏଥିରେ ଟିକେ ଚିନି ପକେଇଦେମା। ଆପଣ ଯେତେ ମିଠା ଖାଇବେ ସେତେ ପକେଇ ପାରବେ। ତ ଏଇଟା ଦେଖୁନ୍ ଫୁଟିଗଲା ନା, ଏଥିରେ ମୁଇଁ ବେଶୀ ନି, ମୁଇଁ 2 ଚାମଚ ନା ଖାଲି ଆଡ୍ କରୁଛେ। ଆପଣ ଆପଣଙ୍କର ହିସାବେ ଯେତେ ମିଠା ଖାଇବେ ସେତେ ଚିନି ଦେବେ ଏଥିରେ। ତ ଏଇଟା ଜଷ୍ଟ ଫୁଟିଗଲା ପରେ ତାପରେ ଏଇଟାକେ ଆମେ ବନ୍ଦ କରିଦେମା। ଆଉ ଏଇଟାକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ତ ଦେଖୁନ୍, ଏଇଟା ଗୁଟେ ଉବାଲ ଆସିଗଲାନ, ଭଲ କରି ଫୁଟିଗଲାନ। ତ ଏଇଟାକେ ଏବେ ଆମେ ଗ୍ୟାସ୍କେ ବନ୍ଦ କରିଦେମା ଆଉ ଏଇଟାକେ ପୁରା ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ତ ଏଇଟା ମୁଇଁ ଇଦ୍ ସ୍ପେସିଆଲ ବନଉଛେ। ତ ଶାଗୁ ସରବତ ଯେନ୍ଟା ଆମର ବନା ହେସି ତରବୁଜ ଦେଇକରି। ତ ଆପଣ ଏଥିରେ କଷ୍ଟାର୍ଡ଼ ବି ଦେଇପାରବେ, କଷ୍ଟାର୍ଡ଼ ଆଉ ଯାହା ଆପଣଙ୍କର ପାଖେ ଫ୍ରୁଟ୍ସ ଅଛେ ସେଇଟା ବି ଆଡ୍ କରିପାରବେ ଆଉ ଫ୍ରୁଟ୍ କଷ୍ଟାର୍ଡ଼ ବନେଇ ପାରବେ। ତ ଦେଖୁନ୍, ଏଇଟା ମୁଇଁ ତରବୁଜକେ ମୁଇଁ ନେଇକି ଯାଇଥିଲି, କାଟି ଦେଇଥିଲି। କାଟିଦେଲେ କାଣା ହେବା କି ସୁବିଧା ହେବା ଭଲ କରି। ଏଇଟା କାଟିକରି ଆପଣ ଏନ୍ତା କଣ୍ଟେନରରେ ରଖି ଦେଇକରି ଯେତେବେଲେ ଆପଣ ଜୁସ୍ ବନେଇ ପାରବେ, ସରବତ ବନାବେ, ଯାହା ବନାବେ, ସେଟା ୟୁଜ୍ କରିପାରବେ। ତ ଏଠାନେ ଦେଖୁନ୍, ମୁଇଁ ତରବୁଜକେ ପୁରା ଛୋଟ ଛୋଟ ପିସ୍ କରି କାଟି ଦେଇଛେଁ, ପୁରା କ୍ୟୁବ୍ ସାଇଜରେ। ତ ଏନ୍ତା କରି ପକାଲେ କେତେ ସୁନ୍ଦର ଦିଶସି ଆଉ ବଢ଼ିଆ ଲାଗ୍ସି ଖାଇବାର୍ ଲାଗି। ଆଉ ଟିକେ ଟିକେ ପାଟିରେ ଲାଗୁଥିବା ବୋଲେ ଆହୁରି ଟେଷ୍ଟି ଲାଗ୍ସି। ତ ଆପଣ ଏନ୍ତା କାଟିଦେବେ। ତାରପରେ ଏଥିରେ ଆମେ ତରବୁଜକେ ଯେନ୍ କାଟିଥିଲେ ସେଟାକେ ପକେଇଦେମା ଟିକେ। କିଛି ଗାର୍ନିସିଂ ଲାଗି ରଖମା। ଏଠାନେ ମୁଇଁ ପକେଇଦେମି ଆଇସ୍। ଆଇସ୍ ଆପଣ ପକେଇ ବି ପାରବେ, ନି ବି ପକେଇ ପାରବେ। ଆପଣ ଯଦି ଥଣ୍ଡା ପୁରା ପିଇବାର୍ ଲାଗି ଚିଲ୍ଡ ଚାହୁଁଛନ୍ ବୋଲେ ଆଇସ୍ ପକାବେ। ତାପରେ ପକେଇଦେମା ଏଥିରେ ୱାଟରମେଲନ୍। ତାପରେ ମୁଇଁ ପକେଇଦେମି ଏଠାନେ ଆମେ ବନେଇକି ରଖିଥିଲା ସାବୁଦାନା। ତାପରେ ଟିକେ ଉପରେ ଆମେ ଗାର୍ନିଶ କରିଦେମା ୱାଟରମେଲନ୍।